ଗାଇସ୍, ମୁଇଁ ଫାଇନାଲି ରେଡି ହେଇଗଲି, ଦେଖି ପାରୁଥିବ ମୋର ଗେଟଅପ୍ଟା ପୁରା ଏନ୍ତା ଅଛେ। ତ ଚାଲ, ଆମର୍ ଭାଇ ବି ରେଡି ହେଇଛନ୍। ତ ଚାଲ, ଆମର୍ ଭାଇ ରେଡି ହେବାର୍ ଟିକେ ଦେଖମା। ତ ମୋର୍ ସାଙ୍ଗେ ସାଙ୍ଗେ ମୋର୍ ଭାଇ ବି ରେଡି ହେଇଗଲେ, ଏଇଟା ଦେଖି ପାରୁଥିବ, ଏଇଟା ହେଲା ଆମର୍ ଭାଇ। ତ ଚାଲ, ଭିଡିଓରେ ବନେ ରହ। ଆଗେ ଯିମା ଆମର୍ ଚେହେରା ଆଡ଼େ, ଚେହେରା କେନ୍ ପ୍ରକାର କୁଟା ଯାଉଛି। ତ ଗାଇସ୍, ଇଟା ହେଲା ଆମର୍ ଧାନ୍, ନୂଆ ଧାନ୍, ଯେନ୍ଟା କି ଆଁଟ୍ ଧାନ୍। ଇଟା ଆମେ ଇସନ୍ ଇଟା ଉର୍ଲା ଯାଉଛେ, ଯେନ୍ଟା କି ଦେଖି ପାରୁଥିବ, ଇଟା ଆମର୍ ବଡୁ ଗୁଟେ ଇଟା ଉର୍ଲୁଛନ୍। ତ ଇଟା ଉର୍ଲି ସାରଲା ପରେ ଇଟା ଭଜା ଯିବା। ତ ଚାଲ, ଆଗେ କଣ୍ଟିନ୍ୟୁ ରହ ବ୍ଲଗ୍ରେ। ଆଇଛେ, ଆଇଛେ ଦେଖ, ବଛରକେ ଥରେ ନୂଆଖାଇ। ପାଉଛେ, ପାଉଛେ ପୂଜା ଦେଉଲେ ମା ସମଲେଇ। ନୂଆ ଧାନକେ ଦାଇ, ମାକେ ଦେମା ଚଢ଼େଇ। ସମଲ ମାଟି ସେ ଲକ୍ଷ୍ମୀ, ମା ଜଗତ ଜନନୀ। ଗାଇସ୍, ଇଟା ଚାଲିଛେ, ଇଟା କାମଟା, ଶାଗ୍ ସବଜି କଟା, ଯେନ୍ଟା କି ଦେଖି ପାରୁଛ, ଆମର୍ ବୋହୂ ଗୋଟେ ଇଟା ପନିପରିବା, ଇଟା ଅଛି ପନିପରିବା ଦେଖି ପାରୁଥିବ। ତ ଇଟା ଆମର୍ ନୂଆଖାଇ ଲାଗନ ଇଟା ସବୁ ଇ କରାହେଇଛେ। ଇଟା କହେସନ୍ କଡି, ତମର୍ ଆଡେ କାଣା କହେସନ୍ ଇଟା କମେଣ୍ଟ କର। ଇଟା ବି ଭଜା ହେବା। ତ ଚାଲ ଆଗେ। ସବୁ କାମ ସରଲା ପରେ ଇଟା ଚିହରା ଖିଆଟା ଚାଲିଛେ। ଇଟା ଆନ୍ଦା ଇଟା ଖୁଅଛନ୍ ବୁଇଲ୍ ମାନକେ, ପହଲା ଖୁଆଯିବା, ତାରପରେ ଆମେ ଖାଏମା। ଆଇଛେ, ଆଇଛେ ଦେଖ, ବଛରକେ ଥରେ ନୂଆଖାଇ। ସୋ ଗାଇସ୍, ଖାନା ପିନା ସରଲା ପରେ ଇଟା ଚାଲିଛେ ଜୁହାର ଭେଟ୍ ଘାଟ ଆମର୍ ଆଡ଼େ। ତମର୍ ଆଡ଼େ କେନ୍ ପ୍ରକାର କରସନ୍ ଟିକେ କମେଣ୍ଟ କରବ। ତ ଚାଲିଛେ ଇଟା ଏନ୍ତି କଣ୍ଟିନ୍ୟୁ ଇଟା ସବୁ। ସଭେ ଅଛ। ମା ଜଗତ ଜନନୀ। ଦଦା ଭାଇ ମିଶି ମନାମା ହୋ ଆମର୍ ନୂଆଖାଇ ତିହାର। ସାରା ଦୁନିଆକେ ଜନେଇ ଦେମା ହୋ ଆମର୍ ମିଠା ଜୁହାର। ଭୁଲି ନାଇଁ ଯିବ କେହି ଭାଇ, ମନ ମିଶେ ଥିବା ଗୁଟେ ହେଇ। ଭାବ ମିଲନରେ ହସି ଖୁସି, ଆଉ ନାଇଁ ମିଲେ ସାଥେ କାହିଁ। ଆଇଛେ, ଆଇଛେ ଦେଖ, ବଛରକେ ଥରେ ନୂଆଖାଇ। ପାଉଛେ, ପାଉଛେ ପୂଜା, ଦେଉଲେ ମା ସମଲେଇ। ତ ସୋ ଗାଇସ୍, ସବୁ ଜୁହାର ଭେଟ୍ ହେଇ ସାରଲା ପରେ ଯିମା ଖାନା ଖାଇ। ଚାଲ ଆଗେ ବ୍ଲଗ୍ରେ କଣ୍ଟିନ୍ୟୁ ବନେ ରହ। ତ ଗାଇସ୍, ସବୁ କାମଟା ସରିଗଲା, ଆମର ମା ତାର ନୂଆ ଚିହ୍ରାଟା। ଏବେ ଯିମା ଆମେ, ଚାଲ। ମା ମାଟିର୍ ଗାଥା, ବୀର୍ କଥା କହେଲେ ନାଇଁ ସରେ। ଆମର୍ ନଦୀ ମହାନଦୀ ହୀରା ନୀଲା ଝରେ। ଦେବୀ ଦେବତା ପାଏସନ୍ ପୂଜା ଶରଧା ମନ୍ ଭିତିରେ। ଭାଇ ଜୁତିଆ, ଓ ଜୁତିଆ, ମନାସୁଁ ଘରେ। ତ ଗାଇସ୍, ନୂଆଖାଇ ଭିଡିଓଟା କେନ୍ତା ଲାଗଲା ଟିକେ କମେଣ୍ଟ କରବ। ତ ଆମର୍ ନୂଆଖାଇଟା ଏନ୍ତା ଥିଲା। ଯଦି ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବ। ତ ମିଲମୁ ଆର୍ ଗୋଟେ ବ୍ଲଗ୍‌ରେ। ତ thank you, bye.